ହ୍ୟାଲୋ, ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ଆଜି ଇଟା ସକାଲ ସକାଲ ଗାଧି ଗୁଧା କରି ଆସ୍ଲି। ଆଜି ମୋର୍ ମାମାର ଶ୍ରାଦ୍ଧ ଅଛେ ତ, ବଏଲେ ଇଟା ସମସ୍ତେ ମନ୍ ସବୁ ନାନୀ ଦିଦିମାନେ ଆଜି ସମସ୍ତେ ଆସ୍ବେ। ଗାଧି ଗୁଧା କରି ଆସ୍ଲା ପରେ ପୁରୀ ତରକାରୀ ଟିକେ ଆଘ ଖାଇ ଦଉଛେଁ ଇଟା। ମୋର୍ ବଡ଼ ନାନୀ ପହଞ୍ଚି ଗଲାନ, ଇଟା ପନିପରିବା କାଟୁଛେ। ଇଆଡ଼େ ଦେଖୁନ୍, ଇଟା ପିଠା ବନା ଚାଲିଛେ। ଆମର୍ ସେ ବାବୁ ଲାଣ୍ଡୁ କେନ୍ତା ତାହାକେ କେନ୍ତା କରୁଛେ ଦେଖୁନ୍, ନିଜେ ବି ବନାମି ବନାମି ବୋଲଛେ। ଗାଁରୁ ଇଟା ମୋର୍ ଦାଦା ଆସ୍ଲା, ତାହାକେ ନମସ୍କାର କରୁଛେଁ, ମୋର୍ ବାପାର ଭଞ୍ଜା। ଆଜି ଶ୍ରାଦ୍ଧ ଥିଲା ଇନ ମୋର୍ ମାମାରଟା। ଦେଖୁନ୍, ଇଟା ପୂଜା ସରିଗଲା, ମୋର୍ ମାମାକେ ମୁଡ଼ିଆଟେ ମୁଇଁ ମାରୁଛେଁ। ମୋର୍ ବାପା ଇଟା ତାକର୍ ଭଞ୍ଜା, ମାନେ ମୋର୍ ଦାଦାର ଗୋଡ଼୍ ଧୋଉଛନ୍। ମୋର୍ ବାପାର ଭଞ୍ଜାକେ ମୁଇଁ ଦାଦା ତ ବଲମି ଏକା। ଦେଖୁନ୍, ଇଆଡ଼େ ମୋର୍ ଇଟା ଭାଇ ବୋହୂ ମାନେ ଖାନା ପିନା ରେଡି କରୁଛନ୍, ପିଠା ଛାନୁଛେ ଇଟା ମୋର୍ ସାନ୍ ଭାଇ ବୋହୂ। ଇଆଡ଼େ ହଉଛେ ପନିର୍। ସବୁ ଖାନା ପିନା ଦେଖୁନ୍ ରେଡି ହେଇଗଲା। ତାପରେ ମୋର୍ ଦାଦାକେ ଇଟା ଖାଇବାକେ ଦେଇଦେଲୁନ। ଯେନ୍ତା ମୋର୍ ଦାଦାକେ ଖାଇବାକେ ଦେଇଦେଲୁ, ମୁଇଁ ଭୁକେ ଏତେ ହେଇଯାଇଥିଲି ନ, ତରସରେ ତରସରେ ପିଠାଟେ ଆନଲି ଆର୍ ଖାଉଛେଁ ନ। ସିଆଡ଼େ ମୋର୍ ପିଠା ଖାଇବାର୍ ଦେଖିକିରି ମୋର୍ ଦିଦି ଇଆଡ଼େ ଭୁକର୍ ମାଡ଼େ ପାପଡ଼ ଖାଇଦେଲାନ। ତାପରେ ଆମର୍ ଭୋଜି ଷ୍ଟାର୍ଟ ହେଇଗଲା। ଇଟା ସମସ୍ତେ ଆମେ ଖାଉଛୁଁ, ପାଞ୍ଚି ଭଉଣୀ, ମୋର୍ ଦୁହି ଭାଇ ବୋହୂ ସମସ୍ତେ ଖାଉଛୁଁ ମିଳିମିଶିକିରି।